ଜୟ ମା ସମଲେଇ, ଜୁହାର। ଆଦ୍ୟାଶା ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ମୁଇଁ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଆଉ ଆଜି ମୁଇଁ ବନାମି ସିଝା ମଣ୍ଡା, ଅରୁଆ ଚାଉଲରେ ମୁଇଁ ବନାମି। ଚାଲୁନ୍ ଦେଖମା ସିଝା ମଣ୍ଡା। ଆଉ ବହୁତ ଟେଷ୍ଟି ବି ଲାଗ୍ସି, ଦେହର୍ ଲାଗି ବି ବହୁତ ଭଲ୍। ଚାଉଲରଟା, ସୁଜିରଟା ମାନେ ତ ଏସିଡ୍ ହେଇଯାଏସି, ଚାଉଲରଟା ଖାଏବେ ବହୁତ ଟେଷ୍ଟି ବି ଲାଗ୍ସି। ଥରେ ଟ୍ରାଏ କରୁନ୍। ଚାଲୁନ୍ ବନାମା। ଦେଖୁନ୍, ମୁଇଁ ଅରୁଆ ଚାଉଲ୍ ଇନେ ଗୁଟେ ଗ୍ଲାସ୍ ନେଇଛେଁ। ଆଉ ମୁଇଁ ଇଟା 2 ଘଣ୍ଟା ବୁତରେଇ ନେଇଥିଲି। ଆଉ ଗୁଡ଼ି ଗୁଡ଼ା ଥିବା ବୋଲି ମୁଇଁ ଢଲେଇ ନଉଛେଁ ଚାଉଲ୍‌କେ। ଦେଖୁନ୍, ଆପଣମାନେ ବି ଏନ୍ତା କରବେ। ଆଉ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରିନେମା। ଦେଖୁନ୍, ମୁଇଁ ଏବେ ଗ୍ରାଇଣ୍ଡିଙ୍ଗ କରିନେମି ଇଟାକେ, ଚାଉଲକେ। ଆଉ ମଣ୍ଡା ବହୁତ ଟେଷ୍ଟି ଲାଗ୍ସି, ଆପଣମାନେ ବି ଟ୍ରାଏ କରବେ। ମୁଇଁ ଯେନ୍ତା ପ୍ରୋସେସ୍‌ରେ ବନଉଛେଁ, ସେ ହିସାବରେ ବନାବେ, ବଢ଼ିଆ ହେବା। ଆଉ ଇ ମଣ୍ଡାଟା ଆପଣମାନେ ମାର୍ଗଶିର ମାସେ ବି ବନେଇ ପାରବେ। ଗୁରୁବାର ଯେନ୍ ଆମେ ତ ଲେଡ଼ିଜ୍ ମାନେ ଗୁରୁବାର ଯେନ୍ କରୁଛୁଁ ମଣ୍ଡା, ଏଇଟା ମୁଇଁ ସିଝେଇକରି ଆପଣମାନଙ୍କୁ ଦେଖଉଛେଁ, ସେଟା ଛାନିକି କରବେ। ଦେଖୁନ୍, ମୁଇଁ ଯେତେ ଲାଗ୍ବା ସେ ହିସାବରେ ଚିନି ଦେମି। ବେଶୀ ମିଠା ଯଦି ଆପଣମାନେ ଖାଉଛନ୍, ବେଶୀ ଚିନି ଦେବେ। ମୁଇଁ ବେଶୀ ମିଠା ଆମେ ନାଇଁ କରୁଁ, କମ୍ ଚିନି ଦେମି ମୁଇଁ। ଦେଖୁନ୍, ମୁଇଁ ନୁନ୍ ବି ଆଡ଼୍ କରିଛେଁ। ନୁନ୍ ବି ଯେତେ ଲାଗ୍ବା ସେ ହିସାବରେ ଆପଣମାନେ ଦେବେ। ଆଉ ଟିକେ ପାଣିଆ କରିଥିବେ। ଦେଖୁନ୍, କେତେ ପାଣିଆ କରିଛେଁ। ଆଉ ମୁଇଁ ଏଇଟା କଡ଼େଇ ବସେଇଥିଲି, ଗରମ ହେଇଗଲାନ କଡ଼େଇ। ଆଉ ମୁଇଁ ଏଇଟା ରୁକିଦେମି। ଦେଖୁନ୍। ଆଉ ଏଇଟା ସିମ୍‌ରେ ମୁଇଁ କରିଛେଁ। ବେଶୀ ଜାଲ୍ ଦେଲେ ପୁଡ଼ି ଯାଏସି, ମାନେ ସିଝି ନାଇଁ ପାରେ ଜତନିଟା। କମ୍ ଜାଲ୍‌ରେ କରବେ। ଦେଖୁନ୍, ଆଉ ଏଟାକେ ମାନେ ଅଟକିଲେ ନାଇଁ ହୁଏ, ସବୁବେଲେ ଘାଣ୍ଟୁଥିବାକେ ପଡ଼୍ସି। ଦେଖୁନ୍, ମୁଇଁ ଘାଣ୍ଟୁଛେଁ କେନ୍ତା। ଆର୍ ଜଲ୍ଦି ବି ହେଇଯାଏସି, ବେଶୀ ଟାଇମ୍ ନା ଲାଗେ। ଦେଖୁନ୍, ମୁଇଁ କେନ୍ତା କରୁଛେଁ। ସୁଜିର ଖାଇଲେ ତ ଏସିଡ୍ ହେସି, ମାନେ ଚାଉଲରଟା ଥରେ ବନାବେ, ଚାଉଲରଟା ଏସିଡ୍ ନାଇଁ ହୁଏ। ଆଉ ବହୁତ ଟେଷ୍ଟି ବି ଲାଗ୍ସି। ମୁଇଁ ଇଟା ବାଦାମ ପୁର ଦେଇକରି ବନାମି। ଦେଖୁନ୍, କେନ୍ତା ମୁଡ଼ା ହେଇ ଆସ୍ଲାନ। ଦେଖୁନ୍, ସିଝି ଆସ୍ଲାନ ଆମର୍ ଜତନି। ଭଲସେ ଘାଣ୍ଟମା। ଦେଖୁନ୍। ଭଲସେ ସବୁଆଡ଼ୁ ମାନେ ଘାଣ୍ଟି ଦେବେ, ତଲେ ଯେନ୍ତା ନାଇଁ ଲାଗ୍ବା। ଦେଖୁନ୍, ରେଡ଼ି ହେଇ ଆସ୍ଲାନ ଆମର୍ ଜତନି। ଆଉ କେତେ ବଢ଼ିଆ ଦିଶୁଛେ ବି, ଦେଖବାର୍ ଲାଗି ବହୁତ ସୁନ୍ଦର ଦିଶସି, ହ୍ୱାଇଟ୍ ହ୍ୱାଇଟ୍ ଦିଶୁଥିସି। ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ରେଡ଼ି ହେଇଗଲାନ ଆମର୍ ଜତନି। ଦେଖୁନ୍, ଲାଗବାର୍ ବି ନାଇଁ, କଡ଼େଇରେ ଛାଡ଼ି ଯାଉଛି। ଦେଖୁନ୍, ରେଡ଼ି ହେଇଗଲା ମୋର୍ ଜତନି। ପୁରା ସିଝି ଗଲାନ। ଭଲସେ ଘାଣ୍ଟି ଦେମା। ଦେଖୁନ୍, ରେଡ଼ି ହେଇଗଲା ଆମର୍ ଜତନି। ଏବେ ମୁଇଁ ବାଦାମକେ ଭାଜି ନେମି। ଦେଖୁନ୍, ବାଦାମ ଭାଜି ନଉଛେଁ। ଆଉ ମୁଇଁ ଏନେ ଚୁପା ଚୁପି ଛଡ଼େଇ ଦେଇକି, ଏଟାକେ ମୁଇଁ ଚିନି ଦେଇକି, ମାନେ, ତାର୍ ପୁର ରେଡ଼ି କରମି। ପୁର ଦେମା ଏଟା। ଦେଖୁନ୍, ଜତନି କେତେ ବଢ଼ିଆ ହେଇଛେ, ହାତେ ବି ନାଇଁ ଲଟକିବାର୍, ଛାଡ଼ି ଯାଉଛେ। ଆଉ ଟିକେ ପାଣି ହାତ ହେଇକରି ଏଟା କରବେ। ମୁଇଁ ଟିକେ ପାଣି ହାତ ହେଇ ହେଇ କରୁଛେଁ। ଗରମ ଅଛେ ତାଲିଆ ମୁଇଁ କରୁଛେଁ ଏଟା। ଦେଖୁନ୍, ମୁଇଁ ମଣ୍ଡା କେନ୍ତା ବନଉଛେଁ। ଦେଖୁନ୍, ମୁଇଁ ପୁର ରେଡ଼ି କରିଦେଇଛେଁ। ଏନେ ମୁଇଁ, ମାନେ, ବାଦାମ ଆଉ ଚିନିକେ ନେଇଛେଁ, ଟିକେ, ମାନେ, ଗ୍ରାଇଣ୍ଡିଙ୍ଗ କରି ନେଇଛେଁ। ତଥାପି ଦର ଫାଲ୍ ଥିବା ଆଉ କରବେ। ଆଉ ଆଗ ଆମେ ଗୁଲା କରିଦେମା। ଦେଖୁନ୍, କେନ୍ତା ଫଟାଫଟ ହେଇଯାଉଛେ। ପାଣି ହାତ ହେଇ କରବେ, ହାତେ ନା ଲଟକେ। ଦେଖବାର୍ ଲାଗି ଯେତେ ସୁନ୍ଦର ଦିଶୁଛେ, ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ମୁଇଁ କେନ୍ତା ବନଉଛେଁ। ଦେଖୁନ୍, ମୁଇଁ ନେ ଚିନି ଆଉ ବାଦାମକେ ହିଁ ନେଇଛେଁ। ଆଉ ମୁଇଁ ଗୁଟେ ଚାମଚ ସାହାଯ୍ୟରେ ଏଟା କରୁଛେଁ। ଦେଖୁନ୍, ମୁଇଁ କେନ୍ତା ପୁର ଦଉଛେଁ। ଜନେ ଜନେ ଅଛନ୍ ମଣ୍ଡା ବନେଇ ନା ଜାନୁନ୍। ଦେଖୁନ୍, ଏନ୍ତା ବନାବେ। ବହୁତ ହି ଟେଷ୍ଟି ଅଛି। ଦେଖୁନ୍, ସବୁ ମଣ୍ଡାକେ ମୁଇଁ ବନେଇ ନଉଛେଁ। ଆଉ ଇ ବାଦାମ ସିଝି ଗଲେ ବହୁତ ଟେଷ୍ଟି ଲାଗ୍ସି, ଭିତରେ ଖାଇବେ ବୋଲେ ବହୁତ ଭଲ୍ ଲାଗ୍ସି। ଏନ୍ତାଟା ରାଶି ବି ମଣ୍ଡା କରସନ୍। ମୁଇଁ ଏଟା ବାଦାମ ପୁର ଦେଇକରି ବନଉଛେଁ। ଆପଣମାନେ ଥରେ ଟ୍ରାଏ କରବେ, ବାଦାମ ପୁର ଦେଇକରି କରବେ, ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ରେଡ଼ି ହେଇଗଲାନ। ଏବେ ମୁଇଁ ଗୁଟେ ଇଟଲି ଛାଞ୍ଚ ନେଇଛେଁ, ଆଉ ଏନେ ପାଣି ଦେଇ ଦେଇଛେଁ। ଦେଖୁନ୍, ଆଉ ଏଥିରେ ଆମେ ସିଝାମା। ପାଣି ଗରମ ହେଇଗଲାନ। ମୁଇଁ ସବୁକେ ରେଡ଼ି କରିଦଉଛେଁ, ସବୁ ମଣ୍ଡାକେ। ଦେଖୁନ୍, ମୋର୍ ହାତେ ବି ଟିକେ ନା ଲଟକିବାର୍, ବହୁତ ବଢ଼ିଆ ହଉଛେ। ଜତନି ବହୁତ ବଢ଼ିଆ ହେଇଥିଲା ବି। ଆଉ ମୁଇଁ ଇଟଲି ଛାଞ୍ଚ ନେଇଛେଁ। ଇଟଲି ଛାଞ୍ଚରେ ତେଲ୍ ଟିକେ ଦେଇଦେଲି, ନା ଲଟକେ ବୋଲି। ଦେଖୁନ୍, ଥୋଇଦେଲି। ଆଉ ଇନେ ସବୁ ମଣ୍ଡା ଯାକ ଦେଇଦେମା। ଆପଣମାନେ ଯେନ୍ତା ଇଟଲି ବନାସନ୍, ସେ ଏନ୍ତା ସିଝାବେ। ଦେଖୁନ୍, ମୁଇଁ ସବୁକେ ନେଇଯିମି, ଏଠାନେ ଦେଇଦେମି। ଆଉ ଏଟାକେ ମୁଇଁ 10 ମିନିଟ୍ ଲାଗି ସିଝବାର୍ ଲାଗି ଦେମି। ଆଉ ଏଟାକେ ଫ୍ରିଜରେ ବି ରଖିକରି ଆପଣମାନେ ଖାଇପାରବେ। ଆଉ ଥଣ୍ଡା ହେଇଗଲେ ବି ଖାଇଲେ ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ମୁଇଁ ଏଟାକେ ଢାପିଦେଲି। ଆଉ ଆପଣମାନଙ୍କୁ 10 ମିନିଟ୍ ପରେ ମୁଇଁ ଦେଖଉଛେଁ। ଦେଖୁନ୍, ସିଝିଗଲାନ ଆମର୍ ଜତନି, ମାନେ ମଣ୍ଡା ରେଡ଼ି ହେଇଗଲାନ। ଦେଖୁନ୍, ମୁଇଁ ଥାଲିରେ କାଢ଼ିକି ଦେଖଉଛେଁ ଆପଣମାନଙ୍କୁ। ଆପଣମାନେ ବି ଯେନ୍ମାନେ ନାଇଁ ଜାଣି ବନାବେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଗୁଟେ ବି ନାଇଁ ଲଟକି। ବଢ଼ିଆ ହେଇଛେ। ବଢ଼ିଆ ହେଇଛେ। ଗୁଟେ ଭାଙ୍ଗିଛେ ଖାଲି। ଦେଖୁନ୍, ନହେଲେ ସବୁ ବଢ଼ିଆ ହେଇଛେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ମଣ୍ଡା।